ବ୍ଲାଉଜ୍‌ର ମାପ ହେଲା ଲମ୍ବ 11 ଇଞ୍ଚ, ଛାତି ବା ସିନା 32 ଇଞ୍ଚ, କମର ବା ଅଣ୍ଟା 28 ଇଞ୍ଚ, ହାତ ବା ମହୁରି 4 ଇଞ୍ଚ, ହାତର ଗୋଲେଇ ବା ମହୁରି 9 ଇଞ୍ଚ, ସାମ୍ନା ଗଲା 5.5 ଇଞ୍ଚ, ପଛ ଗଲା 7 ଇଞ୍ଚ। ଏ ମାପଟା ପୁରୁଣା ବ୍ଲାଉଜ୍‌ରୁ ମାପ ନିଆ ହେଇଛେ। ଯଦି ଯେନ୍‌ମାନେ ପୁରୁଣା ବ୍ଲାଉଜ୍‌ରୁ ମାପ ନେଇ ନି ଜାନବାର୍ ବେଲେ ଡେସ୍କ୍ରିପସନ୍‌ରେ ଲିଙ୍କ୍ ଅଛେ, ଆମର୍ ପୁରୁଣା ବ୍ଲାଉଜ୍‌ରୁ କେନ୍ତା କରି ମାପ ନେସନ୍, ଆପଣ ଦେଖି ପକାଇବେ। ଏ ସାଇଡ଼୍‌ରେ ଆମେ ଲମ୍ବ ନେମା, ଯେନ୍‌ଟା କି 11 ଇଞ୍ଚ ଆମର ଅଛେ। ଏ ସାଇଡ଼୍‌କେ ଆମର୍ କମର୍ ଅଣ୍ଟା ନେମା। କପଡ଼ାଟା ଦୁଇ ମୋଡ଼ କରି ମୁଡ଼ା ହେଇଛେ। ଲମ୍ବ ଆମର୍ 11 ଇଞ୍ଚ ଥିଲା, 1 ଇଞ୍ଚ ମାର୍ଜିନ୍ ନିଆ ହେବା, ଟୋଟାଲ୍ 12 ଇଞ୍ଚ। ଆର ସାଇଡ଼୍ ବି 12 ଇଞ୍ଚରେ ଚିହ୍ନାଟେ ଦେଇଦେମା। ଏବେ ସିଧା ଲାଇନ୍‌ଟେ ଟାଣି ଦିଅ। ତାପରେ ଗଲା, ବେକର ଗୋଲେଇ ଆମ 2 ଇଞ୍ଚ ନେମା। ତାପରେ କାନ୍ଧ, ଯେନ୍‌ଟାକି ସୋଲ୍ଡର, 4.7 ଇଞ୍ଚ, 4 ଇଞ୍ଚ 7 ସୁତ୍। ତାପରେ କାଖ ଆମେ 4.7 ନେମା। ତାପରେ ଛାତି, ତାକୁ ଚାର୍ ଭାଗ କରି ଦିଆହେବା, 32 ଥିଲା, 8 ହେବା। ତାପରେ ଅଣ୍ଟା ଆମର୍ 28 ଇଞ୍ଚ ଥିଲା, କମର୍ 28 ଇଞ୍ଚ ଥିଲା, ଚାର୍ ଭାଗ କଲେ 7 ହେଲା, 1 ଇଞ୍ଚ ମାର୍ଜିନ୍, ଟୋଟାଲ୍ 8 ଇଞ୍ଚ। ସିଧା ଲାଇନ୍‌ଟେ ଟାଣିଦେବ। ତାପରେ 1.5 ଇଞ୍ଚ ମାର୍ଜିନ୍। ଏବେ ସିନା ଲାଇନ୍ ବା ଯେନ୍‌ଟା ଚେଷ୍ଟ, ଆମର୍ ଛାତି, ସେତାର୍ ଲାଗି ଗୁଟେ ଲାଇନ୍ ଅଧା ଭିତରକେ ଟାଣି ନେବ। ତାପରେ 5.2, 5 ଇଞ୍ଚ 2 ସୁତ୍ ପାଖେ ଚିହ୍ନା ଦେବ। ତାପରେ ଏଟାକେ ଯୋଡ଼ି ଦିଆହେବା। ଯୋଡ଼ି ସାରିଲା ପରେ ଏବେ ଆମର୍ ମୋହଡ଼ା, ଯେନ୍‌ଟାକି କାଖ, ଏଟାକେ ମୋହଡ଼ା ବି କହେସନ୍, ଏଟାକେ ସେପ୍ ଦିଆହେବା। ପୁରୁଣା ବ୍ଲାଉଜ୍‌ରେ ଯେନ୍‌ଟା ଅଛେ, ଆମର୍ କାଖ କେତେ ଅଛେ ଦେଖ, 6.5, 6.5 ଅଛେ। ତ ସେ ପାଖରୁ ପର୍ଯ୍ୟନ୍ତ ଦେଖ, 6.5 ହଉଛେ କି ନି, ଇନେ ଫିତାରେ ମାପି ପକାମା। ଫିକ୍ସ ଅଛେ 6.5। ଯଦି କମ୍ ବେଶୀ ହଉଛେ ବେଲେ ଇ ସେପ୍‌କେ ଆଉ ଟିକେ ବଢ଼ାବ, ନାଇଲେ କମାବ। ତାପରେ ଆମର୍ ପଛ ଗଲା, ପଛ ଗଲା କେତେ ଅଛେ? 7 ଇଞ୍ଚ। ଏ ପାଖରୁ 7 ଇଞ୍ଚ ଚିହ୍ନା ଦେଇଦେବ। ତାପରେ ଭିତର ସାଇଡ଼୍‌କେ 2.5, 2.5 ଇଞ୍ଚ ଭିତରକେ ଚିହ୍ନାଟେ ଦେଇଦେଲ। ତାପରେ ଉପର ସାଙ୍ଗେ ଉପର ଗଲା ଯେନ୍‌ଟା ଅଛେ, ସେ ପାଖେ ଲାଇନ୍‌ଟେ ସିଧା ଦେଇଦେଲ। ତାପରେ ସେପ୍ କରି ଦିଆହେବା। ତାପରେ ଗୁଲେଇ ଏଥିର ଯଦି ଡିଜାଇନ୍ କରବାର୍ ଲାଗି ଚାହୁଁଛ ବେଲେ ଡିଜାଇନ୍ ବି ହେଇପାରବା। ତାପରେ ଏଇଟା 4.2 ଇଞ୍ଚ ପାଖେ ଆର୍ ଚିହ୍ନାଟେ ଦେଇକରି ସିଧା ଲାଇନ୍‌ଟେ ଟାଣିଦେବ। ଏଇଟା 3.5 ଇଞ୍ଚ ଉପରକେ ଥିବା ତଲୁ, ତଲ୍ ସାଇଡ଼୍‌ରୁ ଉପରକେ 3.5 ଇଞ୍ଚ। ଏବେ ଏ ଲାଇନ୍‌ରୁ କାଟି ଦିଆହେବା। ଏଟା ପଛ ସାଇଡ଼୍‌ର ଆମର୍ ତିଆରି ହେଇଗଲା, ବେଲ୍ଟ ବ୍ଲାଉଜ୍‌ର ପଛ ସାଇଡ଼୍ କପଡ଼ାଟା। ଏବେ ଗଲା ଟିକେ ଡାଉନ୍ କରିଦେବ ଆଗ ସାଇଡ଼୍‌କେ 2 ସୁତ୍, 2 ସୁତ୍ ଡାଉନ୍ କରିଦେଲେ ଗଲାଟା ଚଉଡ଼ା ନି ହୁଏ, ନାଇଲେ କାନ୍ଧରୁ ଗିରି ଯାଏସି। ଉଲ୍ଟିଆ ସିଧା ଚିହ୍ନା ହେଇଗଲା ପରେ ଏବେ ସାମ୍ନା ସାଇଡ଼୍ର ଲାଗି ଚିହ୍ନା ଦେମା। ତଲ୍ ସାଇଡ଼୍କେ 1.5 ଇଞ୍ଚ ବଢ଼େଇ କରି ଚିହ୍ନା ଦେବ। ଏବେ ସିଧା ଲାଇନ୍ଟେ ଟାଣିଦେବ। ତାପରେ ପୁରୁଣା ବ୍ଲାଉଜ୍ ଯେନ୍ତା ସେ ଆମର୍ ପହଲା ଯେନ୍ଟା କାଟ୍ନୁ ପଛ ସାଇଡ଼୍, ପୁରା ଯେନ୍ତା ଥିଲା ସେନ୍ତା ଚିହ୍ନା ଦେଇଦେବ। ତାପରେ ସାମ୍ନା ଗଲା, ସାମ୍ନା ଗଲା କେତେ ଅଛେ? 5.5 ଇଞ୍ଚ ଅଛେ। 5.5 ଇଞ୍ଚ ଉପରରୁ ତଲକେ। ଏବେ ସେପ୍ କରି ଦିଆହେବା। ତାପରେ କାଞ୍ଚ ପଟି, ବୋତାମ ପଟି ଲାଗି ବି କଟା ହେବା। ଏଇଟା ଆମର୍ ସାମ୍ନା ସାଇଡ଼୍ର ଯେନ୍ଟା ଟିକେ ଭିତରକେ ପଶିଥିବା, ତାର୍ ଲାଗି ଅଧା ଇଞ୍ଚ ଭିତରକେ ନେଇକରି ଏଇଟା ସେପ୍ କରି ଦିଆହେଲା। ତାପରେ 2.5 ଇଞ୍ଚ ପାଖେ ଚିହ୍ନା ଦେଲ। ଏ ସାଇଡ଼୍କେ ହେଲା ଆମର୍ 3.5 ଇଞ୍ଚ। ଏବେ ଆମର୍ ନିପଲ୍ ବିନ୍ଦୁ ଯେନ୍ଟା ଅଛେ, ସେ ଚିହ୍ନା ଦିଆହେବା। କାନ୍ଧର ସିଧା ସିଧା ଏଇଟା 11ଟେ ଟଣା ହେବା। ତାପରେ ଛାତିର ଚାର୍ ଭାଗ, 32କେ ଚାର୍ ଭାଗ କଲେ 8 ହେଲା, ସେ ପାଖେ ଆମେ ଚିହ୍ନା ଦେମା। ତାପରେ ଭିତରକେ 0.7 ଚିହ୍ନା ଦେଇଦେଲ। ଫିର୍ ବି ଏ ସାଇଡ଼୍ ଚିହ୍ନା ଦିଆହେବା। ଏବେ 1.5 ଇଞ୍ଚ, ଏଇଟା ଆମର 2 ଇଞ୍ଚ ଥିବା, ଏଇଟା ବି ଆମର 2 ଇଞ୍ଚ, ଏ ପାଖରେ ବି 1.5 ଇଞ୍ଚ। ତାପରେ ଅଧା ଇଞ୍ଚ ବାହାରକେ ମାର୍ଜିନ୍ ଦିଆହେବା, ଯେନ୍ଟାକି ବୋତାମ ପଟି ଆଉ କାଞ୍ଚ ପଟି ଲାଗି। ଏବେ ଭିତର ଲାଇନ୍ରେ ସିଲେଇ, ଏଇଟା ଯେନ୍ଟା କଟିଂ ହେବା। ଏଇଟା ହେଇଗଲା ଆମର୍ ସାମ୍ନା ସାଇଡ଼୍ର କପଡ଼ାଟା। ଏଇଟା ପାଖେ ଛୋଟିଆ ଛୋଟିଆ ଗୁଟକା ଦେଇଦେବ, ଯେନ୍ଟା ଆମର୍ ଚିହ୍ନା ଅଛେ, ସେନେ ଟକ୍ସ ପଡ଼ବା, ସିଲେଇ ହେବା। ବହୁତ ହି ସହଜ ଉପାୟରେ ଆମର୍ ଆଗ୍ ସାଇଡ଼୍ ଆଉ ପଛ୍ ସାଇଡ଼୍ କପଡ଼ା ବାହାରିଗଲା। ତାପରେ ଏବେ ଏଥିରେ ବି ଗୁଟକା ଦେଇଦିଅ। ଏବେ ତଲ୍ ସାଇଡ଼୍କେ ଚିହ୍ନା ପଡ଼ବା ବୋଲିକରି ଏନ୍ତା କରାହଉଛେ। ଏବେ ତଲ୍ ସାଇଡ଼୍କେ ଚିହ୍ନା ପଡ଼ିଗଲା। ଏବେ ଏଇ ପାଖରେ ଟିକେ ଟିକେ ଚକ୍ ଚିହ୍ନା ମାରିଦିଅ। ଏଟା ପଛ ସାଇଡ଼୍ ହେଲା ଆଉ ସାମ୍ନା ସାଇଡ଼୍। ଏବେ ଆମେ ହାତ୍ କାଟ୍ମା, ବାହୁ ବା ହାତ୍। ଏ ସାଇଡ଼୍ର କପଡ଼ା ଆମର୍ ହାତ୍ ତିଆରି ହେଇଯିବା। ପହଲା 1.5 ଇଞ୍ଚ ମାର୍ଜିନ୍, ସେଟା ମୁହୁରି ଲାଗି ଭିତରକେ ମାର୍ଜିନ୍ ମୁଡ଼ା ହେବା। ଆମର ଏଟା ବାହୁ ଅଛେ 4.2। ତାପରେ ତଲକେ 3.5 ଇଞ୍ଚ, ଭିତର ସାଇଡ଼୍ 2.5, ତାପରେ ଚିହ୍ନାଟେ ଦେଇଦେବ। ଏବେ ହାତ୍ ଚିହ୍ନା ମୁହୁରି କେତେ ଥିଲା ସେତ୍କି। ତାପରେ ସେ ମୁହୁଡ଼ାଟା ଆମେ 6.5 କରିଥିଲୁ, ଏ ପାଖରୁ 6.5 ହିଁ ଉପରକେ ମାପ। ତଲକେ 1.5 ଇଞ୍ଚ ମାର୍ଜିନ୍, ତଲକେ 1.5 ଇଞ୍ଚ ମାର୍ଜିନ୍ ଦେଇ ଦିଆହେବା। ଏବେ ଏଇଟା ମାପିଦେବ, ଏତେ 6 ଇଞ୍ଚ, ଏ ପାଖରୁ ବି 6 ଇଞ୍ଚ। ହାତ କଟିଂ ହେଇଗଲା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଆଉ ସେୟାର ଆଉ ସବସ୍କ୍ରାଇବ୍ କରୁନ୍। ଆମର ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଘଣ୍ଟି ଚିହ୍ନକେ ଦବେଇ ଦଉନ୍। ନେକ୍ସଟ ଥର ଆମର୍ ଆର୍ ନୂଆ ଭିଡ଼ିଓଟେ ଆସ୍ବା। ଯେନ୍ମାନେ ବି ଆମର୍ ଅଲଗା ଭିଡ଼ିଓ ଯେନ୍ଟା ସିଲେଇ କରବାର୍ଟା ଡିଜାଇନ୍ ମାନେ ସେଟା ଦେଖବାର୍ ଲାଗି ଚାହୁଁଛନ୍ ବେଲେ ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଅଛେ, ସେଟାକେ ଯାଇକରି ଭିଜିଟ୍ କରୁନ୍ ଆମର୍ ଚ୍ୟାନେଲ୍କେ। ଏଟା ମାପିଦେବ ଆମର୍ ମୁହଡ଼ାଟା ଠିକ୍ ହିସାବରେ ହଉଛେ କି ନି, କାଖ ଯେନ୍ଟା। ଏଟା ପଛ ସାଇଡ୍, ସାମ୍ନା ସାଇଡ୍ ଆଉ ହାତ ହେଇଗଲା। ଆମର୍ ଭିଡ଼ିଓକେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଯେନ୍ ଜାଗାରେ କାଟବାରଟା ବୁଝି ନି ପାରୁଛନ୍ ବେଲେ କମେଣ୍ଟ କରୁନ୍।